ଆଜି ପାଟର ସ୍ପେଶାଲ ବ୍ଲଗ ହେବା। ତ ଆଜି ପାଟ ଶାଢ଼ୀ ଆମର ପାଖେ କେନ୍ କେନ୍ ଭେରାଇଟିରୁ ଷ୍ଟାର୍ଟ ହେସି ଆଉ କେନ୍ତା ଟାଇପର ଡିଜାଇନ ମିଲସି ସେଟା ଦେଖମା। କେନ୍ ରେଞ୍ଜରୁ ଷ୍ଟାର୍ଟ କେନ୍ ରେଞ୍ଜରୁ ଷ୍ଟାର୍ଟ ହେସି। ପାଟ ଶାଢ଼ୀ ଆମର ପାଖେ 3500 ଟଙ୍କାରୁ ନେଇକରି ମୋର ପାଖେ 80,000 ଟଙ୍କା ତକ୍ ପାଟ ଶାଢ଼ୀ ଅଛେ। ଏଇଟା ଆସବା 5000 ଟଙ୍କା, କିନ୍ତୁ ଆପଣ 5000 ଦେବେ ବେଲେ ତାର ପଇସା ୱସୁଲ ବି ହେବା। କେଡ଼େ ବଡ଼ ବାନ୍ଧରେ ଦେଖୁନ୍, କେଡ଼େ ବଡ଼ ନର୍ତ୍ତକୀ, 5000 ଟଙ୍କା ହେଲେ। 26,000 ପଡ଼ବା। ବ୍ଲାଉଜ ୱାର୍କ ଅଛେ, ଡିଜାଇନର ବର୍ଡର ବି ଆସବା। ଫୁଲ ଟିସୁର କଲେକ୍ସନ ଦେଖୁନ୍ ଏଇଟା। ଏଇଟା ହଉଛେ ତାର ବଡିଟା। ଏବଂ ତାର ବ୍ଲାଉଜରେ ବ୍ଲାଉଜରେ ୱାର୍କ ଅଛେ ଦେଖୁନ୍, ତାର ଧଡ଼ି ବି ଦେଖୁନ୍ କିଛି ଏନ୍ତା ପ୍ରକାରର ଅଛେ। ଆଚ୍ଛା। ଧଡ଼ି କମ ଡିଜାଇନରେ ଅଛେ, ଟିକେ ପ୍ରିମିୟମ କଲେକ୍ସନ ଅଛେ, 17,200 ଟଙ୍କା ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ବି। ପୁରା କ୍ୱାଲିଟି ବି ଜବରଦସ୍ତ ଅଛେ। ଜବରଦସ୍ତ କ୍ୱାଲିଟି, ଯେ ବି ନେବେ ତ ପୁରା 5 ଷ୍ଟାର ରେଟିଂ ଦେବେ, ହେତକି ବଢ଼ିଆ କଲେକ୍ସନ। ଡିଜାଇନର ଶାଢ଼ୀଟେ ଦେଖମା। ଇତାର ଦାମ ଆସବା 20,000 ଦେଖୁନ୍। 20,000। ବହୁତ ସୁନ୍ଦର ଡିଜାଇନଟେ ଏଇଟା। କେଡ଼େ ବଡ଼ ଡିଜାଇନ, ହଁ। କେତେ ସୁନ୍ଦର ଡିଜାଇନ, ପେରେ ପେରେ। ଏଇଟା ହଉଛେ ତାର ବଡିଟା। ସପ୍ଟା ଡିଜାଇନ। ହଁ, ଆଉ ଦେଖୁନ୍ ଏଥିରେ ବ୍ଲାଉଜରେ ୱାର୍କ ବି ହେଇଛେ। ବ୍ଲାଉଜ ପିସ୍ ୱାର୍କ ବି, ସପ୍ଟାର ୱାର୍କ। ସପ୍ଟା, ଆଉ ଆଞ୍ଚଲଟା ବି ଦେଖୁନ୍। ଦେଖୁନ୍, ଟୋଟାଲି ସପ୍ଟାରେ ଶାଢ଼ୀଟା ଅଛେ, ଦେଖୁନ୍ ଆପଣ ନେଇ ପାରବେ ଏଇଟା। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ ପହଞ୍ଚି ଗଲିନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରକେ, ଯେନ୍ ଜାଗାନୁ ପାଟ ଶାଢ଼ୀ ବହୁତ ହି କ୍ୱାଲିଟି ବାଲା ପାଟ ଶାଢ଼ୀ ମିଲସି, ଯେନ୍ଟା କି ଆପଣମାନେ ଦେଖିକରି ଖୁଶ ହେଇଯିବା। ଯେନ୍ କ୍ୱାଲିଟିର କଲେକ୍ସନ ଆପଣମାନେ କାହିଁ ଖୋଜବେ ବେଲେ ବି ନାଇଁ ପାନା, ସବୁ ନୂଆ ନୂଆ ଭେରାଇଟି ଆସିଯାଇଛେ, ଯେହେତୁ ବିହା ସିଜନ ଆଗକେ ଆସୁଛେ, ଆଉ ପୁରା ମନ ପସନ୍ଦ କଲେକ୍ସନ ଆସିଯାଇଛେ, ଯେନ୍ଟା କି ଆପଣମାନେ ଡିମାଣ୍ଡ କରିଥିଲେ କମ୍ ଦାମନୁ ଦାମକିଆ କଲେକ୍ସନ। ଆଜିକା ପାଟର ସେ ହିସାବର କଲେକ୍ସନ ଦେଖମା, ବହୁତ ହି ବଢ଼ିଆ ବଢ଼ିଆ କ୍ୱାଲିଟିର ପାଟ ଶାଢ଼ୀ ଦେଖମା। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ପାଟ ଶାଢ଼ୀ ଦେଖମା, ଖାସ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ପାଟ ଶାଢ଼ୀର ସ୍ପେଶାଲିଷ୍ଟ କୁହାଯାଉଥିବା ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରେ ଦେଖୁନ୍, ଆପଣମାନେ ଦେଖବାର୍ ଲାଗି ପାଇବେ। ଦେଖୁନ୍, ପାଟ ଶାଢ଼ୀର ଷ୍ଟକ୍ କିଛି ଏନ୍ତା ପ୍ରକାରରେ ଥିସି, ଯେତେବେଲେ ବି ଆଇବେ ଦେଖବ, ଇ ଜାଗାନୁ ସବୁ ଭରା ଭରା ଦେଖୁନ୍, ପାଟ ଶାଢ଼ୀର ଦେଖୁନ୍, ଭରପୁର ଷ୍ଟକ୍, ଫୁଲ୍ ଟିସୁ, ହାଫ୍ ଟିସୁ, ସବୁ ପ୍ରକାର କଲେକ୍ସନ ଆପଣମାନେ ଆସିକରି ଇ ଜାଗାନୁ ଦେଖବାର୍ ଲାଗି ପାଇବେ। ଆଉ ଆଜିର ଭିଡିଓରେ ଦେଖମା, ଦେଖୁନ୍, ସବୁ କଲେକ୍ସନ ସଜେଇକି ରଖିଦେଇଛନ୍ ଏଇଟା, ଇହାନି ଭିଡିଓରେ ଦେଖମା। ତ ଯାଉ, ତାଙ୍କନୁ ପାଇবা। ତ ଦାଦା, ଫେର୍ ସ୍ୱାଗତ। ସବକୁ ଜୁହାର, ଜୟ ମା ସମଲେଇ। ରେମୁଣ୍ଡା ଭିଲେଜର ସବୁ ଅଡିଏନ୍ସ ମାନଙ୍କୁ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ତରଫରୁ ଆଜିର ଭିଡିଓରେ ବହୁତ ବହୁତ ସ୍ୱାଗତ ଅଛି। ଆମେ ବିହାଘରିଆ ପାଟ ଶାଢ଼ୀ ଘିନସୁଁ, ଗୋଟେ ଛୋଟିଆ ମୁଇଁ କଥାଟେ କହେମି। ବିହାଘରିଆ ଶାଢ଼ୀ ଘିନୁଛୁଁ, ପାଟ ଶାଢ଼ୀ ଆଜି ଡେଟ୍ରେ ମିକ୍ସ ପାଟ 10,000 ନା ହେଲେ ନା ହେବାର୍ କେ, ପିଓର ପାଟ 14-15 ହଜାର ନା ହେଲେ ନା ହେବାର୍ କେ। ତ ମୋର୍ ସବୁବେଲେ ଗୁଟେ ସଜେସନ୍ ହେ କି ଯେନୁ ବି ପାଟ ଶାଢ଼ୀ ନଉନ୍, ସବୁବେଲେ କ୍ୱାଲିଟି ଚେକ୍ କରୁନ୍, ଲମ୍ବା ଚଉଡ଼ା ପରଫେକ୍ଟ ଅଛି କି ନାଇଁ ଚେକ୍ କରୁନ୍। ଆଉ 100-200ଟା ମ୍ୟାଟର ନାଇଁ ରଖେ ଗୁଟେ ପାଟ ଶାଢ଼ୀଟେ, କାଏଁକରି ଗୁଟେ 14,000 କି 15,000 ବେଲେ ଗୁଟେ ଜଣକର ମାସକର ସାଲାରୀ ବି ହେ। ତ ସେ ହିସାବର କଲେକ୍ସନ୍ ଆପଣମାନେ ଯଦି କ୍ୱାଲିଟି ଯଦି ନେବେ, ବୋଲେ ଆପଣଙ୍କର ସେ ଶାଢ଼ୀଟା ଗୁଟେ ଲାଇଫ୍ ଟାଇମ୍ ହେ। ପାଟ ଶାଢ଼ୀ ହଉଛେ ସମ୍ବଲପୁରୀର ଗୁଟେ ଅର୍ଣ୍ଣାମେଣ୍ଟ ସାଙ୍ଗେ ଆମେ ତୁଳନା କରସୁଁ। ଏଥିଲାଗି କି ଏଇଟା ଜେନେରେସନ୍ ଟୁ ଜେନେରେସନ୍ ଏଇଟା ଜଣେ ପିନ୍ଧି ପାରସି। ତ ସବୁବେଲେ ଆପଣମାନେ ଚିନ୍ତା କରୁନ୍, ଯେନୁ ବି ନଉନ୍, ଗୁଟେ ଭଲ୍ କ୍ୱାଲିଟିର ପାଟ ଶାଢ଼ୀଟେ ନଉନ୍, ଯେନ୍ତା କି ଆପଣଙ୍କର ପଇସା ୱସୁଲ ହେବା। ପଇସା ୱସୁଲ ହେଇଯିବା, ସେ ପାଟ ଶାଢ଼ୀର କ୍ୱାଲିଟିରେ କେବେ କମ୍ପ୍ରୋମାଇଜ ନାଇଁ। କମ୍ପ୍ରୋମାଇଜ ନାଇଁ। ଆଉ ସବୁ ଭିଡିଓରେ ଦେଖିବେ, ଇତାନୁ ଶସ୍ତା କାହିଁ ନାଇଁ ମିଲେ, ଇତାନୁ ଶସ୍ତା କାହିଁ ନାଇଁ ମିଲେ, ଇତାନୁ ଶସ୍ତା କାହିଁ ନାଇଁ ମିଲେ, ସବୁ ଭିଡିଓରେ। କିନ୍ତୁ ଶସ୍ତାକେ ନାଇଁ ଯାଉନ୍, କ୍ୱାଲିଟିକେ ଯାଉନ୍। କ୍ୱାଲିଟିକେ ଯାଉନ୍। ଆଉ ଏଇଟା ଗୋଟେ ଏନ୍ତା ଦୁକାନ ଯେ ଜାଗାନ ଆପଣମାନେ କ୍ୱାଲିଟିରେ କେଭେ କମ୍ପ୍ରୋମାଇଜ ନାଇଁ ପାନ୍, ସାଞ୍ଚି ଜେନୁଇନ୍ ରେଟ୍ ପାଇବେ, କ୍ୱାଲିଟି ବି ଜବରଦସ୍ତ ପାଇବେ। ଲମ୍ବା ଚଉଡ଼ା ଗ୍ୟାରେଣ୍ଟି ସବୁ ରହିବା। ସବୁ ପରଫେକ୍ଟ ଗ୍ୟାରେଣ୍ଟି ରହିବ ୱିଥ୍ GST bill. ସେଥିର୍ଲାଗି ବୋଲି ଦେଖୁନ୍, ଆପଣମାନେ ଯେନ୍ ମାନେ ପରଚେସ୍ କରବାର୍ ଲାଗି ଚାହୁଁଛନ୍, ଆପଣମାନେ ଭିଜିଟ୍ କରିପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ଆଉ ଆଡ୍ରେସଟା ଦାଦା କହିଦଉନ୍, ଯେନ୍ ନୂଆ ଦର୍ଶକ। ହଁ, ଆମର ଦୁକାନର ଆଡ୍ରେସଟା ହଉଛେ ସମ୍ବଲପୁରରେ ସେଣ୍ଟ ଜୋନ୍ ସ୍କୁଲ ଅଛେ। ସେଣ୍ଟ ଜୋନ୍ ସ୍କୁଲର ପୁରା ଗେଟ୍ ସାମ୍ନାକେ ଯଦି ଆପଣ ଆସୁଛନ୍, ରାସ୍ତାର ଅପୋଜିଟରେ ଆମର ବୋର୍ଡ ଲାଗିଛେ, ଆଉ ଲାଗିକରି ଗଲି ଭିତରେ ହିଁ ଆମର ଘର ଅଛେ, ଡାଇରେକ୍ସନ ବି ଦିଆ ହେଇଛେ। ଦିଆ ହେଇଛେ, ଗୁଗଲ ମ୍ୟାପରେ ସର୍ଚ୍ଚ କଲେ ବି ଆସିଯିବା। ଆଉ ଯେନ୍ ମାନେ ଆସି ନାଇଁ ପାରବା, ଅନଲାଇନ ମାଧ୍ୟମରେ ଯଦି ନଉଛନ୍, ବେଲେ ଆମର ସ୍କ୍ରିନରେ ନମ୍ବର ଦିଆ ହେଇଛେ, ଦେଖୁନ୍, ସେ ନମ୍ବରରେ ଅର୍ଡର କରିକିରି ତାଙ୍କର ବୁକ୍ କରିପାରବେ। ବୁକ୍ କରିପାରବେ, ଅଲ୍ ଓଭର ଇଣ୍ଡିଆ ଡେଲିଭର କରି। ଆଉ ଶାଢ଼ୀ ବି ଯେନ୍ ମାନେ ନଉଛନ୍, ଯେହେତୁ ଆମେ ଗୁଟେ ବେପାରଟେ କରୁଛୁଁ, ତ ସେଥିର୍ ବି କିଛିଟା ନିୟମ କାନୁନ ଥିସି। ତ ଆପଣ ଯଦି ଶାଢ଼ୀ ନଉଛନ୍, ସମ୍ବଲପୁରୀ କଟନ ଶାଢ଼ୀ ହଉ କି ପାଟ ଶାଢ଼ୀ ହଉ, ଆମେ ଇଆଡ଼ୁ ପୁରା ଫୁଲ୍ ଚେକ୍ କରିକି ଦଉଛୁଁ। ତାର୍ ପରେ ବି ଯେହେତୁ ମୁନୁଷ ଆଉ କେନ୍ସିଟା ଗୁଟେ ଯଦି ଫଲ୍ଟ ହେଇଯାଇଥିବା, ତ ଆପଣମାନେ ବ୍ଲାଉଜ ପିସ୍ କାଟବାର ଆଗରୁ ପୁରା ଚେକ୍ କରିଦଉନ୍। କିଛି ବି ଯଦି ଆପଣଙ୍କୁ ଲାଗୁଛେ, ତ ସେଟା ପିସ୍ ଟୁ ପିସ୍ ଏକ୍ସଚେଞ୍ଜ ହେଇଯିବା। ଏକ୍ସଚେଞ୍ଜ। ଆଉ ୱାନ୍ସ ବ୍ଲାଉଜ ପିସ୍ କାଟିଦେଲା ପରେ ଏକ୍ସଚେଞ୍ଜଟା କରବାଟା ମୁସ୍କିଲ ହେ। ତ ସେଥିର୍ଲାଗି ବୋଲି ଦେଖୁନ୍, ଇ ହିସାବେ ଆପଣମାନେ ଅର୍ଡର କରିପାରବେ ଇ ଗାଇଡଲାଇନରେ। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ ଦେଖମା? ଆଜି ଦେଖମା, ଆଜି ପାଟର ସ୍ପେଶାଲ ବ୍ଲଗ ହେବା। ତ ଆଜି ପାଟ ଶାଢ଼ୀ ଆମର ପାଖେ କେନ୍ କେନ୍ ଭେରାଇଟିରୁ ଷ୍ଟାର୍ଟ ହେସି ଆଉ କେନ୍ତା ଟାଇପର ଡିଜାଇନ ମିଲସି ସେଟା ଦେଖମା। କେନ୍ ରେଞ୍ଜରୁ ଷ୍ଟାର୍ଟ କେନ୍ ରେଞ୍ଜରୁ ଷ୍ଟାର୍ଟ ହେସି। ପାଟ ଶାଢ଼ୀ ଆମର ପାଖେ 3500 ଟଙ୍କାରୁ ନେଇକରି ମୋର ପାଖେ 80,000 ଟଙ୍କା ତକ୍ ପାଟ ଶାଢ଼ୀ ଅଛି। ଆଭେଲେବଲ ଅଛି। ଆଭେଲେବଲ ଅଛି। ସମ୍ବଲପୁରୀ କଟନ ଶାଢ଼ୀ ବି ହେନ୍ତା, 700 ଟଙ୍କାରୁ ନେଇକରି ମୋର ପାଖେ 50,000 ଟଙ୍କା ତକ୍ ସମ୍ବଲପୁରୀ ଶାଢ଼ୀ ଅଛି। ଆଭେଲେବଲ ଅଛି। ତ ସବୁ ତ ସବୁ ଭିଡିଓରେ ଦେଖି ନା ହୁଏ, ଆମେ କିଛି କିଛି ସେ ଭିତରୁ ଯେନ୍ଟା ସିଲେକ୍ଟେଡ ଅଛେ, ବଛା ବଛା ଦେଖମା। କଲେକ୍ସନ। ଆଉ ପୁରା ବଢ଼ିଆ କ୍ୱାଲିଟିର ଗ୍ୟାରେଣ୍ଟି ସହିତ ଦେଖମା। ଦେଖମା। ତ ଯାଉ ବିନା ଡେରି ଷ୍ଟାର୍ଟ କରମା, ଦେଖମା ଆଜିର ସ୍ପେଶାଲ କଲେକ୍ସନ। ଇଟା ଦେଖୁନ୍, ଇଟା ହଉଛେ ବମକେରେ ପାଟଲି। ବମକେରେ ପାଟଲି। ମିକ୍ସ ପାଟ ଏଟା। ଇଟା ଆସବା 3500 ଟଙ୍କା। ଦେଖୁନ୍, ମାତ୍ର 3500 ଟଙ୍କାରେ ଦେଖୁନ୍। ଟଙ୍କାରେ ଇଟା ଷ୍ଟାର୍ଟିଂ ରେଞ୍ଜ। ରେଞ୍ଜ। ତାରପରେ ଟିକେ ଷ୍ଟାର୍ଟିଂ ରେଞ୍ଜ ହେଲେ ବି ଦେଖୁନ୍ କେତେ ବଢ଼ିଆ କ୍ୱାଲିଟିର ବି ଦେଖୁନ୍। ହଁ, ଇଟା ଟିକେ ଅପର ଗ୍ରେଡରେ ଯିମା। ଇଟା ଆସବା 4000 ଟଙ୍କା ପାଟଲି। ଦେଖୁନ୍, ମାତ୍ର 4000 ଟଙ୍କା। 4000, 4200ରେ ବି ଇ ଟାଇପର ଡିଜାଇନ ମାନେ ଦେଖୁନ୍। ଏଟା ଦେଖୁନ୍, ହାତୀ ବାଲା ଡିଜାଇନ। ଶାଢ଼ୀ ଅଛି। ଲମ୍ବା ଚଉଡ଼ା ବ୍ଲାଉଜ ପିସ୍ ବି ଆସବା ଇତାର। ଏ ଦେଖୁନ୍, ଇଟା ବ୍ଲାଉଜ ପିସ୍ ବି ପାଇବେ। ଏଟା ଧଡ଼ି ବି ଦେଖୁନ୍ କେତେ ୟୁନିକ୍ ଅଛି। ହଁ। ଏଟା ପାଟଲି ପାଟ। ପାଟଲିରେ ଇଟା ଆଉ ଟିକେ ଅପର ଗ୍ରେଡର ପାଟଲି ଅଛି, ଯେନ୍ଟା ଆମର ପାଟ ଶାଢ଼ୀ 20,000, 22,000, 25,000 ଯେନ୍ଟା ପାଟ ଶାଢ଼ୀ ଆସି, ସେ ବାନ୍ଧରେ ଇଟା ପାଟଲି ଏ। ଇଟା ଟିକେ ଅପର ଗ୍ରେଡର ପାଟଲି ଏ। ସେ ପତର ଡିଜାଇନ ଯେନ୍ ଆସି। ହଁ, ହଁ, ଇତାର ଦାମ ଆସବା 4900 ଟଙ୍କା। ଦେଖୁନ୍। ଦେଖୁନ୍, 4900। ଇଟା ତାର ବଡିଟା ହେଲା, ମାନେ ବଡି ପାର୍ଟଟା। ଆଉ ଇତାର ଆଞ୍ଚଲ ବି ଆପଣ ଟିକେ ଅପଗ୍ରେଡ ହେଇକରି ପାଇବେ, ବଙ୍କେଇ ଆଞ୍ଚଲ ପାଇବେ। ବଙ୍କେଇ ଆଞ୍ଚଲ ଅଛି, ଦେଖୁନ୍। ତ ଏଥିରେ ଡିଜାଇନ ମାନେ ବି ବହୁତ ଆସବା। ଦେଖୁନ୍, ବହୁତ ଟାଇପର ଡିଜାଇନ ଆସବା ଏଥିରେ। ଏଟା ଦେଖୁନ୍, ଏଟା ଯାହାକୁ ଯେନ୍ଟା ପସନ୍ଦ ଲାଗୁଛି, ଦେଖୁନ୍, ଆପଣମାନେ ସ୍କ୍ରିନଶଟ କରି ବୁକିଂ କରି ପାରବେ। ଡିଜାଇନର ପାଟଲି କହିଲେ ବି ଆମେ କେତେ ବଢ଼ିଆ ପାଟଲି ଦେଖୁନ୍, କେତେ ବଢ଼ିଆ ବାନ୍ଧ କାମ ହେଇଛି ଦେଖୁନ୍, ପୁରା ହେଭି କ୍ୱାଲିଟିର। ଦେଖୁନ୍। ସାଇନିଂ ବି ଦେଖୁନ୍, ରେଟ୍ ବହୁତ ହି କମ ରେଟ୍ରେ ଆପଣମାନେ ପାଇପାରବେ। ଏଇଟା ଗୋଟେ ଦେଖୁନ୍, ବହୁତ ସୁନ୍ଦର ଡିଜାଇନଟା ମୁଇଁ ଖୁଲିକରି ଟିକେ ଦେଖଉଛେଁ, ଜାନି ପାରବେ। ଆଉ କ୍ୱାଲିଟିରେ କେବେ କମ୍ପ୍ରୋମାଇଜ ନାଇଁ ପାଇପାର। କମ୍ପ୍ରୋମାଇଜ ନାଇଁ। ଦେଖୁନ୍। ଏଇଟା ଦେଖୁନ୍, କେତେ ବଢ଼ିଆ ପତରରେ ଗୁଟେରେ ଆମକସି ଡିଜାଇନ ଟାଇପର କରାହେଇଛେ, ବହୁତ ହି ବଢ଼ିଆ ବାନ୍ଧ କାମ କରାହେଇଛେ। କୋଣାର୍କରେ ପାଟଲି ଦେଖୁନ୍। ଦେଖୁନ୍, ଏଇଟା ତ ଇହାନି ବହୁତ ହି ଟ୍ରେଣ୍ଡିଂରେ ଅଛେ, ବହୁତ ହି ଡିମାଣ୍ଡ ଅଛେ କଲେକ୍ସନ। ଏଇଟା ଗୋଟେ ନର୍ତ୍ତକୀ ଡିଜାଇନ ଦେଖୁନ୍। ଏଇଟା ଆସବା 5000 ଟଙ୍କା। ଦେଖୁନ୍। କିନ୍ତୁ ଆପଣ 5000 ଦେବେ ବେଲେ ତାର ପଇସା ୱସୁଲ ବି ହେବା। କେଡ଼େ ବଡ଼ ବାନ୍ଧରେ ଦେଖୁନ୍, କେଡ଼େ ବଡ଼ ନର୍ତ୍ତକୀ, 5000 ଟଙ୍କା ହେଲେ ବି ଦେଖୁନ୍, ଯେନ୍ କ୍ୱାଲିଟିର କାମ ହେଇଛେ, ବହୁତ ବଢ଼ିଆ, ଆପଣମାନେ ନେଇ ପାରବେ ଏତ୍କି ବଢ଼ିଆ କ୍ୱାଲିଟିର। ଇଟା ଗୁଟେ ଦେଖମା। ଏବେ ଦେଖମା ଟିକେ ଫୁଲ ବଡି ଡିଜାଇନଟା। ଫୁଲ ବଡି ଡିଜାଇନ ଏଟା। ଫୁଲ ବଡି ଡିଜାଇନ ଆସବା। ଇଟା ଆସବା 4300 ଟଙ୍କା ଦେଖୁନ୍। ମାତ୍ର 4300ରେ ଫୁଲ ବଡି। ଫୁଲ ବଡି ଡିଜାଇନ। ଇଟା ହଉଛେ ତାର ବଡି ପାର୍ଟଟା, ଇଟା ହଉଛେ ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ଦେଖୁନ୍। ଆଉ ଇଟା ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍, କେତେ ସୁନ୍ଦର ଅଛି ଦେଖୁନ୍। ହଁ। ଆର୍ ରେଟ୍ କେତେ ଶସ୍ତା ଅଛି ଦେଖୁନ୍, ଫୁଲ ବଡିରେ ଦେଖୁନ୍। 4300। ଇତାର କଲର ମାନେ ବି ଦେଖମା। ବହୁତ କଲର ଅପସନ ଆପଣ ପାଇଯିବେ। ଦେଖୁନ୍, ଇଟା ବି ଯେନ୍ ଟିକେ ଡିଫରେଣ୍ଟ ଟାଇପର ଖୋଜୁଛନ୍, ତାକର ଲାଗି ବଢ଼ିଆ ବଢ଼ିଆ। ଏଟା ମିକ୍ସ ପାଟ ଆଏ। ଦେଖୁନ୍। ମିକ୍ସ ପାଟ ଦେଖୁନ୍, କେତେ କମ ରେଞ୍ଜରେ ଦେଖୁନ୍, କେନ୍ତା ଭେରାଇଟି ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରେ ଆପଣମାନେ ଦେଖବାର୍ ଲାଗି ପାଇବେ। ପାଟ ଶାଢ଼ୀର ସ୍ପେଶାଲିଷ୍ଟ କୁହାଯାଏସି ତାଙ୍କରନୁ। ଇ ସବୁ ଭେରାଇଟି ଆପଣମାନେ ପାଇଯିବେ। ପାଇଯିବେ। ଦେଖୁନ୍, ଟସର ପାଟ ହଉ, ଯାଁ ଯାଁ ପାଟ ଆପଣମାନେ ଖୋଜୁଛନ୍, ତାଙ୍କର ଇ ଗୁଟେ ଦୁକାନେ ହିଁ ମିଲିଯାସି, ଆପଣଙ୍କୁ କାହିଁ ଯିବାର ନାଇଁ ପଡ଼େ। ଏଇଟା ବି ଦେଖୁନ୍, ଏକ ସେ ଏକ କଲେକ୍ସନ ଦେଖୁନ୍, ଲାଇନିଂର ଦେଖୁନ୍, ଏଇଟା କେତେ ସାରା କଲର ଅଛେ, ରେଟ୍ ସବୁଥି ସେମ୍ ହେ ମାନେ? ହଁ, ରେଟ୍ ସେମ୍ ଆସବା। ତାରପରେ ଟିକେ ଅପର ରେଞ୍ଜକେ ଆମେ ଯିମା, ଯେନ୍ଟା କି ମିନି ବୁଟି ପାଟ। ମିନି ବୁଟି ପାଟ। ଦେଖୁନ୍, ଏଇଟା ମିକ୍ସ ପାଟ ହେ, କିନ୍ତୁ ଆପଣମାନେ ଇତାର କ୍ୱାଲିଟି ଭିଡିଓରେ କି ଫଟୋରେ ତ ଜନା ନାଇଁ ପଡ଼େ। ଯେତେବେଲେ ଆପଣ ପାଖକେ ଆସିକରି ଦେଖବେ, ଇତାର କ୍ୱାଲିଟି ଆପଣ ଜାନି ପାରବେ। ବହୁତ ପହଲେ ଯାଇକି ଜାନି ପକାବେ ଏଇଟା ମିକ୍ସ, ପହଲେ ଯାଇକି ଜାନବେ ତାର ମିକ୍ସ ହେ ବୋଲି, ନାଇଁ? ମିକ୍ସ ହେ, ବହୁତ ବଢ଼ିଆ କ୍ୱାଲିଟି ଅଛେ। ଅରିଜିନାଲ ବାଇ ଦିଶୁଛି ଦେଖୁନ୍, ସାଇନିଂ ବି। ଆର୍ ଇତାର ଦାମ ଆସବା 6700 ଟଙ୍କା। ମାତ୍ର 6700 ଟଙ୍କା। ଦେଖୁନ୍, କେତେ ବଢ଼ିଆ ବମକେଇର ଆଞ୍ଚଲ ଦେଇଛେ। ମିନି ଏଥିରେ ବି କଲର ଚାର୍ଟ ପାଇଯିବେ ଆପଣ। ବହୁତ ସାରା କଲର ଚାର୍ଟ ଇତାର ଆଭେଲେବଲ ଅଛେ ଦେଖୁନ୍। ସବୁ ପ୍ରାଇସ୍ ବି ସେମ୍ ରହେବା, 6700 ଲେଖାନେ। 6700 ଲେଖା। ଦେଖୁନ୍, ଇତାର କେତେ ସାରା କଲର ଅପସନ ଆଭେଲେବଲ ଅଛେ। ଦେଖୁନ୍, ଯାହାକେ ଯେନ୍ଟା ପସନ୍ଦ ଲାଗୁଛେ, ସ୍କ୍ରିନଶଟ କରି ଟିକ୍ ମାରିକି ତାଙ୍କର ନମ୍ବରରେ ଫଟୋ ପଠଉନ୍ ଆଉ ଅନଲାଇନ ଅର୍ଡର କରୁନ୍। ଏଥିରେ ବହୁତ କଲର ଅପସନ ଆସବା। ବହୁତ ସାରା କଲର ଅପସନ ଆଭେଲେବଲ ଅଛେ ଦେଖୁନ୍। ଆପଣଙ୍କୁ ଯେନ୍ସିଟା ପସନ୍ଦ ଲାଗୁଛେ, ଆପଣମାନେ ଏଇଟା ଅର୍ଡର କରିପାରବେ। ଇତାର ସେହି ପ୍ୟାଟର୍ନରେ ଦେଖୁନ୍। ଇଟା ଦେଖଲା ଆମେ ଚଉଡ଼ା ବର୍ଡରରେ, ଇଟା ଏକ ଫୁଲିଆ ବର୍ଡରରେ ଏବେ ଦେଖମା। ଏକ ଫୁଲିଆ ବର୍ଡର। ହଁ। ଇତାର ବି ଡିମାଣ୍ଡ ବହୁତ। ଇତାର ଦାମ ଆସବା 6500 ଟଙ୍କା। ଦେଖୁନ୍, 6500। ଦେଖୁନ୍, ଏକ ଫୁଲିଆ ବର୍ଡର ବାଲା କଲର ଟିକେ ଦେଖୁନ୍। 6500, ଏଥିରେ ବି କଲର ଅପସନ ଆପଣମାନେ ପାଇଯିବେ। ବହୁତ କଲର ଅପସନ। ଏଇଟା ଭିଡିଓରେ ଯେହେତୁ ଟିକେ ଲମ୍ବା ହେଇଯିବା ବୋଲି ଲିମିଟେଡ ଅପସନ ଆମେ ଦେଖଉଛୁ, କଲର ଅପସନ, ବାକି ତାର କଲର ଅପସନ ମାନେ ବି ଭରିଛି ଦେଖୁନ୍। ଯେନ୍ ମାନେ ଟିକେ ବୁକିଂ କରବାର ଲାଗି ଚାହୁଁଛେ, ଯଦି ବି ତାର ଯଦି ଇଥିରେ ପସନ୍ଦ ଲାଗଲା, ପୁରା ଫଟୋ ମାରଲେ ବି ଆପଣଙ୍କୁ ମିଳିଯିବ। ଏଇଟା ଗୁଟେ ଭେରାଇଟି ଅଛେ ଦେଖୁନ୍। ଏଇଟା ହଉଛେ ପେପର ବର୍ଡର, ମିକ୍ସ ପାଟରେ। ଇତାର ଦାମ ଆସବା 5200 ଟଙ୍କା। ଦେଖୁନ୍, ମାତ୍ର 5200 ଟଙ୍କା ଦେଖୁନ୍, ପେପର ବର୍ଡର। ଏଇଟା ମିକ୍ସ ପାଟ ଶାଢ଼ୀ। ବଡିଟା, ଏଇଟା ହଉଛେ ତାର ଆଞ୍ଚଲଟା। ଆଞ୍ଚଲଟା ଦେଖୁନ୍, ଏକ ନମ୍ବର ଦିଶୁଛି ଦେଖୁନ୍। ଏଥିରେ ବି କଲର ଚାର୍ଟ ଆପଣମାନେ ପାଇଯିବେ। ବହୁତ ହି ସୁନ୍ଦର ଲାଗୁଛି ଦେଖୁନ୍। କଲର ଚାର୍ଟ ଇତାର ବି ବହୁତ ସାରା ଆଭେଲେବଲ ଅଛେ। ଦେଖୁନ୍, କେତେ ସାରା ଭେରାଇଟି ଦେଖୁନ୍। ଇଟା ଦେଖମା ଟିକେ ଏବେ। ଏଥିରେ ବି କଲର ମାନେ ଅଛେ ଆମର ପାଖେ। ଏବେ ଦେଖମା, ଇଟା ଦେଖୁନ୍, ସପ୍ଟା ଡିଜାଇନ ଅଛେ। ସପ୍ଟା ଡିଜାଇନ, ମିକ୍ସ ପାଟରେ। ମିକ୍ସ ପାଟରେ। ଇତାର ଦାମ ଆସବା 7200 ଟଙ୍କା, ଦେଖୁନ୍। ମାତ୍ର 7200 ଟଙ୍କା। ଦେଖୁନ୍, ସପ୍ଟା ଡିଜାଇନର ମିକ୍ସ ପାଟ ଦେଖୁନ୍, ବହୁତ ହି ବଢ଼ିଆ ଲାଗବା। ଦେଖୁନ୍, ଆପଣମାନେ ଏଟା ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରେ ବି। ଆର୍ ଦେଖୁନ୍, ତାର ବି ବହୁତ ସାରା କଲର ଅପସନ ଆଭେଲେବଲ ଅଛେ। ଆପଣଙ୍କୁ ଯେନ୍ସି କଲର ଏଥିରେ ବି ବହୁତ ଟାଇପର ଡିଜାଇନ ଇଆଡ଼େ ଟିକେ ବାହାର କର। ଦେଖୁନ୍, ଏ ଟାଇପର ସବୁ ଡିଜାଇନ ମାନେ ଆଏସି, 7000, 7200, ଏନ୍ତା ସବୁ ରେଞ୍ଜରେ ଆଏସି। ଇ କଲର ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ଇ ବହୁତ ବଢ଼ିଆ ମଲ୍ଟି କଲର। ମଲ୍ଟି କଲର ଅଛେ, ଗୋଲ୍ଡେନ ସାଇନିଂ କଲର ଆଉଛେ, ଆପଣମାନେ ଏଟା ନେଇ ପାରବେ। ଏଇଟା ବି ଦେଖୁନ୍, ଏଟା ବି ଗୋଲ୍ଡେନ ସାଇନିଂ କଲର ଅଛେ। ଦେଖୁନ୍, କେତେ ଶସ୍ତାରେ କେତେ ବଢ଼ିଆ ବଢ଼ିଆ ପାଟ ଶାଢ଼ୀ ମାନେ। ଏଟା ସବୁ ବିହାଘରିଆ ସିଜନ ଲାଗି ନ୍ୟୁ ନ୍ୟୁ ଷ୍ଟକ୍ ଆସି ଯାଇଛେ। ଆପଣଙ୍କୁ ଯେନ୍ ରେଞ୍ଜର ଯେନ୍ଟା ପସନ୍ଦ ଯେନ୍ ଟାଇପର ଖୋଜବେ। ଆପଣଙ୍କୁ ଏଇଟା ଗୋଟେ ବହୁତ ଭାଇରାଲ ଡିଜାଇନଟେ। ବହୁତ ହି ପସନ୍ଦ କରସନ୍ ଏଟା ଭାଇରାଲ ଡିଜାଇନ। ଦେଖୁନ୍, ସବୁବେଲେ ଦେଖବାର୍ ଲାଗି ନାଇଁ ମିଲେ। ଷ୍ଟକ୍ ମିଲିଛେ ବେଲେ ଆପଣମାନେ ଏଟା ଜଲଦି ଜଲଦି ଆମର ପାଖେ ଆପଣ ଆସବେ, ଫୁଲ ଭେରାଇଟି ପାଇବେ, ଫୁଲ ଷ୍ଟକ୍ ପାଇବେ। ଏଇଟା ଗୋଟେ ଦେଖମା, ଟିକେ ଅପର ରେଞ୍ଜରେ ଦେଖମା। ଇତାର ଦାମ ଆସବା 7500 ଟଙ୍କା, ଦେଖୁନ୍। ଦେଖୁନ୍, 7500 ଟଙ୍କା ଦେଖିଥିବେ, ଇତାର ପିଓର ପାଟରେ ଦେଖିଥିବେ, ଏଟା ଦେଖୁନ୍, ଫ୍ୟାନ୍ସି ପାଟ। ହଁ, ଫ୍ୟାନ୍ସି ପାଟରେ। ଏଟା ମିକ୍ସ ଅଛେ। ମିକ୍ସ ପାଟରେ ଫ୍ୟାନ୍ସି ଡିଜାଇନ ଅଛି। ଫ୍ୟାନ୍ସି ଡିଜାଇନ ଅଛି, ଦେଖୁନ୍, ମାଛ ଧଡ଼ିରେ ଅଛି। ହଁ, ମାଛ ଧଡ଼ିରେ। ବହୁତ ବଢ଼ିଆ ଲାଗୁଛେ, ଦେଖୁନ୍, ଆପଣମାନେ ନେଇ ପାରବେ ଏଟା, ଏଇ ସୁନ୍ଦର କଲେକ୍ସନ। ଏବେ ଦେଖମା କିଛିଟା ବମକେଇ ଡିଜାଇନ, ଦେଖୁନ୍। ଏଟା ଦେଖୁନ୍, 7000 ଏଟା ବି ଆସବା। 7000 ଟଙ୍କା ଦେଖୁନ୍, ପେପର ବର୍ଡରରେ ବମକେଇ। ପେପର ବର୍ଡରରେ ବମକେଇ ଡିଜାଇନ ଦେଖୁନ୍। ଏଟା ହଉଛେ ତାର ବଡିଟା, ଏଟା ହଉଛେ ତାର ଆଞ୍ଚଲଟା। ଆଞ୍ଚଲଟା। ଆଞ୍ଚଲ ଦେଖୁନ୍, ପୁତଲି ଡିଜାଇନର ଅଛେ। ଏଥିରେ ବି କଲର ଚାର୍ଟ ଆପଣମାନେ ପାଇଯିବେ। ଏଇ ଟାଇପର ଡିଜାଇନ ମାନେ ଆପଣଙ୍କୁ ମିଲିଯିବା। ବହୁତ ସାରା କଲର ଅଛେ, ଦେଖୁନ୍। ଦେଖୁନ୍। ଆପଣଙ୍କୁ ଯେନ୍ସିଟା ବି ପସନ୍ଦ ଲାଗୁଛେ, ଦେଖୁନ୍, ଆପଣମାନେ ଅର୍ଡର କରିପାରବେ। ଏକ ସେ ଏକ କଲର, ଏକ ସେ ଏକ ଡିଜାଇନ ଦେଖୁନ୍। ପାଟର ଭେରାଇଟି ଦେଖୁନ୍, କେନ୍ ସବୁ ଭେରାଇଟି ପାଇବେ। ଏଇଟା ଦେଖୁନ୍, ଅଲଗା ଅଲଗା ଟିକେ ଡିଜାଇନ ମାନେ ଆମେ ଦେଖାବାର ଏଇଟା କୁହାଯାଏସି ପାଟ ଶାଢ଼ୀର ସ୍ପେଶାଲିଷ୍ଟ। ପୁତଲି ଡିଜାଇନ ଦେଖୁନ୍। ବମକେଇ ପାଟରେ। ଏଇଟା ହଂସ ଡିଜାଇନ ଦେଖୁନ୍। ସବୁ ଟାଇପର ଡିଜାଇନ ଆପଣମାନେ ପାଇତେଲ୍ ଯିବେ ଇନ। କଲର, ଡିଜାଇନ, ଜେନୁଇନ ରେଟ୍ ବି ପାଇବେ। ରେଟ୍ ବି ଜେନୁଇନ, ହୋଲସେଲ ପ୍ରାଇସ୍। ଦେଖୁନ୍। ଆପଣ ନେଇ ପାରବେ। ତାରପରେ ଦେଖୁନ୍, ଏଇଟା ଗୋଟେ ଭେରାଇଟି ଆସବା ଧଡ଼ି ସପ୍ଟା ଉପରେ। ଇତାର ବି ବହୁତ ହି ଡିମାଣ୍ଡ ଅଛି। ହଁ, ଧଡ଼ି ସପ୍ଟା ବାଲା। ଧଡ଼ି ସପ୍ଟା। ମିକ୍ସ ପାଟ। ମିକ୍ସ ପାଟରେ ଦେଖୁନ୍, ବିଭିନ୍ନ ଟାଇପର କଲର, ବହୁତ ପ୍ରକାରର ଡିଜାଇନ। ଦେଖୁନ୍, ଧଡ଼ି ସପ୍ଟା ବି ଭେରାଇଟି ଚେଞ୍ଜ ହେଇଗଲାନ, ଅପଗ୍ରେଡ ହେଇଗଲାନ, ଦେଖୁନ୍। ଅପଗ୍ରେଡ ଧଡ଼ି ସପ୍ଟା ବି। ଦେଖୁନ୍, ମଝିନୁ ଟିକେ ଟିକେ ସପ୍ଟା ବି ଡିଜାଇନ ଅଛି, ଦେଖୁନ୍। ଯେନ୍ଟା ଦେଖୁନ୍, ମାର୍କେଟରେ କାହିଁ ଯେନ୍ଟା ଆଭେଲେବଲ ନାଇଁ, ଦେଖୁନ୍, ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରେ ଆପଣମାନେ ଇ ହିସାବର କଲେକ୍ସନ ଦେଖୁନ୍, ଇ ଟାଇପର ଦେଖବାର୍ ଲାଗି ପାଇବେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ, ଦେଖୁନ୍, ଯେନ୍ସିଟା ପସନ୍ଦ ଲାଗୁଛେ, ସ୍କ୍ରିନଶଟ କରି ପଠଉନ୍। ଇତାର ପ୍ରାଇସ୍ ରେଞ୍ଜ କାଣା ଆସିଯିବା? ଇତାର ରେଟଟା ଆସବା, ଏଇଟା ଆସବା 7800 ଟଙ୍କା। ଦେଖୁନ୍, ମାତ୍ର 7800 ଟଙ୍କା। ଦେଖୁନ୍, ଆପଣମାନେ 7800ରେ ପାଇଯିବେ। ଜବରଦସ୍ତ କଲେକ୍ସନ ନେଇ ପାରବେ। ଟିକେ ଜଲଦି ଜଲଦି ବୁକିଂ କରୁନ୍, ଯେନ୍ସିଟା ବି ପସନ୍ଦ ଲାଗୁଛେ, ନାହେଲେ ଭିଡିଓ ଛାଡ଼ଲେ ପ୍ରାୟ ସବୁ ଆଉଟ ଅଫ ଷ୍ଟକ୍ ହେଇଯାଏସି। ତାରପରେ ଟିକେ ଅପର ରେଞ୍ଜ ଇହାଦେ ଷ୍ଟାର୍ଟ ହେଲା, ବାନ୍ଧ ଡିଜାଇନ, ବଡି ବାନ୍ଧ। ବଡି ବାନ୍ଧ ଡିଜାଇନ। ବଡି ବାନ୍ଧ ଡିଜାଇନ ଏଇଟା ଦେଖୁନ୍, ଏଇଟା ଆପଣମାନେ ପାଇବେ 8800 ଟଙ୍କାରେ। ଦେଖୁନ୍, କେତେ ବଢ଼ିଆ। 8800। 8800। ହଁ, ଇ ରେଞ୍ଜର ବହୁତ ଡିମାଣ୍ଡ ଅଛି। ଦେଖୁନ୍, ଇ ଟାଇପର କଲର ମାନେ ପାଇଯିବେ, ଡିଜାଇନ ପାଇଯିବେ। ଟ୍ରେଣ୍ଡିଂ କଲରରେ ଅଛି, ଦେଖୁନ୍। ଏଇଟା ଦେଖୁନ୍, ସେଇ ରେଞ୍ଜରେ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ କଲର ଡିଜାଇନ। କେତେ ସାରା ଷ୍ଟକ୍ ଅଛେ ଦେଖୁନ୍, କେତେ ସାରା ଡିଜାଇନ ଦେଖୁନ୍, ବାହୁନି ନା ପାରନ୍। ଇଟା ଦେଖମା, ଟିକେ ଅପର ରେଞ୍ଜକେ ଯିମା। ଇଟା ଡିଜାଇନର ମିକ୍ସ ପାଟ ଏବେ ଷ୍ଟାର୍ଟ ହେଲା। ଇଟା ଆସବା 10,000 ଟଙ୍କା। 10,000 ଟଙ୍କା ଦେଖୁନ୍। 10,000 ଟଙ୍କାରେ ଦେଖୁନ୍, କ୍ୱାଲିଟିର ପୁରା ଫୁଲ ଗ୍ୟାରେଣ୍ଟି ପାଇବେ। କଲର କମ୍ବିନେସନ ପୁରା ଗ୍ରେଡ ବି ଜବରଦସ୍ତ ଅଛେ ଦେଖୁନ୍, ରେଟ୍ ବି ଏକଦମ ବଢ଼ିଆ ଲାଗବା। ତାରପରେ ଦେଖମା। ଇଟା ଦେଖୁନ୍ ଡିଜାଇନ ମାନେ, ମିକ୍ସ ପାଟର ଡିଜାଇନ ମାନେ ଆପଣମାନେ ଦେଖୁନ୍। ଆପଣ ଜାନି ପାରବେ ରେଗୁଲାର ଯେ ପରଚେଜର ହେ। କେତେ ଅପଗ୍ରେଡେଡ ପ୍ୟାଟର୍ନର ଡିଜାଇନ ମାନେ ଆଉଛେ, କେତେ ବଢ଼ିଆ କଲର କମ୍ବିନେସନର ଦେଖୁନ୍ ଡିଜାଇନ ମାନେ। ଇଟା ଆଉ ଟିକେ ଅପର ଗ୍ରେଡରେ ଦେଖମା। ଇହାଦେ ଆସିଗଲା ଇଟା ଧଡ଼ି ସପ୍ଟା ଦେଖୁନ୍। ଏ ସରି, double border. Double border. Double border ଦେଖୁନ୍। ଇତାର ଦାମ ଆସବା 9500 ଟଙ୍କା। 9500 ଦେଖୁନ୍, ଡବଲ କଲର ସାଇନିଂ ଆଉଛେ ଦେଖୁନ୍, ଗୁଟେ ସାଇଡନୁ ଗୁଟେ ଦିଶୁଛେ ଦେଖୁନ୍। ହଁ। ଆପଣମାନେ ଇ ଲେଭେଲର କଲେକ୍ସନ ନେଇ ପାରବେ। ଦେଖୁନ୍, କହେଲେ କି ଜାନବେ ଇଟା ମିକ୍ସ ବୋଲି, ନା ତ ଇଟା ପିଓର ଭାବବେ। ଇଟା ଗୁଟେ ଦେଖମା, ହାତୀ ସବାରି ଡିଜାଇନ। ଇତାର ଦାମ ବି ଆସବା 9500। 9500 ଟଙ୍କା ଦେଖୁନ୍, ହାତୀ ସବାରି ଏକ ନମ୍ବର ଅଛି ଦେଖୁନ୍ କଲେକ୍ସନଟା, ଆପଣମାନେ ଇଟା ନେଇ ପାରବେ। ଇଟା ଦେଖମା ପିଓର ପାଟ ଡିଜାଇନର। ମିକ୍ସ ପାଟ ଦେଖୁନ୍। ଲିଫ ଡିଜାଇନ, ଯେନ୍ ପତର ଡିଜାଇନ ଥିଲା, ସେଥି ପିଓର ପାଟ ଇତାର ଡିଜାଇନ ଆସି। ଇଟା ବି ଆସବା 9500। 9500 ଟଙ୍କା ଦେଖୁନ୍, ଆପଣମାନେ ପାଇପାରବେ ଏତ୍କି ବଢ଼ିଆ ସୁନ୍ଦର କଲେକ୍ସନ। ଇଟା ଦେଖମା ଶ୍ରୀ ଯନ୍ତ୍ର ଡିଜାଇନରେ ମିକ୍ସ ପାଟ। ଆମେ ଇଟା ଦେଖିଥିଲା, ଫୁଲ ଟିସୁରେ ଦେଖିଥିଲା। ଫୁଲ ଟିସୁରେ ଦେଖିଥିଲା। ଏଇଟା ଦେଖୁନ୍, ମିକ୍ସ ପାଟର ଆସିଛି, କେତେ ସୁନ୍ଦର ଦିଶୁଛେ, ତାର କଲର ଟିକେ ଦେଖୁନ୍। ଏଇଟା ହଉଛି ତାର ବଡିଟା। ଏଇଟାର ଆଞ୍ଚଲଟା ବି ଦେଖୁନ୍, ବହୁତ ସୁନ୍ଦର। ବହୁତ ଆଞ୍ଚଲଟା। କେଡ଼େ ମୟୂର ଦେଖୁନ୍, ଆଞ୍ଚଲଟା ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଆପଣମାନେ ଏଟା ଅଲ୍ ଓଭର ଇଣ୍ଡିଆ ଯେନ୍ସି ଜାଗାନୁ ଦେଖୁଛନ୍, ଅନଲାଇନ ଅର୍ଡର କରିପାରବେ। ଏଟା ଦେଖମା ମିକ୍ସ ପାଟର୍ନ, ନର୍ତ୍ତକୀ ଡିଜାଇନ ଆଉ କୋଣାର୍କ ଚକ୍ରରେ ଅଛେ। ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ଟେରାକୋଟାର ଡିଜାଇନ ଅଛେ, ନର୍ତ୍ତକୀ। 10,800 ଟଙ୍କା। 10,800 ଟଙ୍କା ପଡ଼ବା ଏଟା। ଏଇଟା ବି ଦେଖୁନ୍। ତାର କ୍ୱାଲିଟି ଆପଣ ଆସବେ, ପାଖେ ଛିଁ କରି ଦେଖବେ, ତାର ଜିନିଷଟା ଜାନି ପାରବେ, ଫରକଟା କାଣା ଅଛେ। ପାଟ ତ ଦେଖିଦେଲେ ନା ହୁଏ, ଶସ୍ତା ବେଲେ ନା ହୁଏ। ଆପଣମାନେ ବେଷ୍ଟ କ୍ୱାଲିଟି ପାଟ ଇ ଜାଗାନୁ ହିଁ ଆପଣମାନେ ନେଇପାରବେ। ଯେନ୍ମାନେ ବିହାଘରିଆ ଲାଗି ଖୋଜୁଛନ୍, ଟୋଟାଲ ସେଟଅପ୍ ଖୋଜୁଛନ୍ କି ବିହାଘରିଆ ଲାଗି ଦୁଲହନ ଶାଢ଼ୀ ଖୋଜୁଛନ୍ ପାଟର, ଇନକେ ଆସିକି ନେଇପାରବେ। ନବକୁଠିର ଟିକେ ଅପଗ୍ରେଡ ପ୍ୟାଟର୍ନ ଅଛେ। 10,300 ଟଙ୍କା। 10,300 ଟଙ୍କା। ତାର ଧଡ଼ିଟା ଦେଖୁନ୍, ଷ୍ଟାରରେ ଅଛେ। ଷ୍ଟାର ବର୍ଡର ଅଛେ। ନବକୁଠିର କଲର ଚାର୍ଟ ମାନେ ବି ଆପଣ ପାଇଯିବେ, ଦେଖୁନ୍। କେତେ ବଢ଼ିଆ ଦେଖୁନ୍, ନବକୁଠିର କଲର ଚାର୍ଟ ଅଛେ। ଏଇଟା ବି ଦେଖୁନ୍, ଏକ ସେ ଏକ ନବକୁଠି ଦେଖୁନ୍, ଯେନ୍ଟା ଦେଖବେ ସେଟା ପସନ୍ଦ ଲାଗବା। ଦେଖୁନ୍, ଏଇଟା ତ ଦେଖୁନ୍, ସେଲ୍ଫ କଲର ଅଛେ ନବକୁଠି, ବହୁତ ବଢ଼ିଆ ଲାଗୁଛେ। ଏଇଟା ଦେଖୁନ୍, ନବକୁଠିର ଦେଖୁନ୍, ଯେନ୍ ଯେନ୍ କଲର ଖୋଜୁଛନ୍ ଆପଣମାନେ ଇନ ପାଇପାରବେ। ଏଇଟା ଆଉ ଟିକେ ଡିଜାଇନର ଦେଖମା, ଡିଜାଇନର ମିକ୍ସ ପାଟ। ଏଟାର ଦାମ ବି ବଢ଼ିଆ ଜେନ୍ୟୁନ୍ ଅଛେ, 10,000 ଟଙ୍କା। 10,000 ଟଙ୍କା। ଦେଖୁନ୍, ଗୋଲ୍ଡେନ କଲର ସାଇନିଂ ଅଛେ। ଦେଖୁନ୍, ଆପଣମାନେ ନେଇପାରବେ 10,000 ଟଙ୍କାରେ ଏଇ ଡିଜାଇନର ମିକ୍ସ ପାଟ। ତ ଇହାଦେ ଦେଖମା, ଷ୍ଟାର୍ଟ ହେଲା ପିଓର ପାଟ ଦେଖୁନ୍। ପିଓର ପାଟର କଲେକ୍ସନ। ପିଓର ପାଟ। ତା ଦେଖିଲେ ହିଁ ତାର ଏଇଟା ଷ୍ଟାର୍ଟିଂ ମାନେ ବାନ୍ଧ ଡିଜାଇନରେ ଏଇଟା ଷ୍ଟାର୍ଟିଂ ରେଞ୍ଜ ପିଓର ପାଟ ହେ। ଆଉ ଇତାର ଦାମ ଆସବା 14,500 ଟଙ୍କା। ଦେଖୁନ୍, ମାତ୍ର 14,500 ଟଙ୍କା। 14,500। କେତେ ବଢ଼ିଆ ସୁନ୍ଦର ପାଟ ଶାଢ଼ୀ ପାଇପାରବେ। ଏଇଟା ଦେଖୁନ୍, ମାଛ ଧଡ଼ି ଅଛି, ପିଓର ପାଟ। ହଁ। କଲେକ୍ସନ ଦେଖୁନ୍, ତାରପରେ ଏଇଟା ଦେଖମା। ଟେରାକୋଟା ଡିଜାଇନରେ ଅଛି। ପିଓର ପାଟରେ ଏଇଟା ଜିନା ଡିଜାଇନ ଅଛେ। ଇତାର ବି ଦାମ ଆସବା 14,500। 14,500। ଦେଖୁନ୍, ଏଇଟା ନୂଆ ନୂଆ କଲର ମାନେ ସବୁ ଆଉ ଇତାର କଲର ମାନେ ଦେଖୁନ୍। ବହୁତ ସୁନ୍ଦର ସୁନ୍ଦର କଲର ଦେଖୁନ୍, ଅପଗ୍ରେଡେଡ ପ୍ୟାଟର୍ନ ଦେଖୁନ୍, ଏଇଟା କେତେ ବଢ଼ିଆ କଲର କମ୍ବିନେସନରେ ଆପଣମାନେ ଏଇଟା ନେଇପାରବେ। ଏଇଟା ରେଡ୍ କଲର ଅଛି, ଦେଖୁନ୍, ଗ୍ରୀନ ଧଡ଼ି ଆଞ୍ଚଲ, ସବୁ 14,500 ଲେଖା ନାଇଁ? 14,500 ଦେଖୁନ୍। ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ଦେଖୁନ୍, ଯାହାକେ ଯେନ୍ କଲର ପସନ୍ଦ ଲାଗୁଛେ, ଆପଣ ସ୍କ୍ରିନଶଟ କରି ଟିକ୍ ମାରିକି ପଠଉନ୍, ଆପଣଙ୍କୁ ମିଲିଯିବା। ଦେଖୁନ୍, ଏ ବହୁତ ହି ସୁନ୍ଦର କଲେକ୍ସନ। ପିଓର ପାଟ କଲେକ୍ସନ ଏଇଟା 14,500 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ଏଇଟା ଜିନା ପାଟ। ତାରପରେ ଦେଖମା, ଗୋଟେ ସେଲ୍ଫ କଲରରେ ଅଛେ, କେତେ ରୟାଲ ଲାଗୁଛେ କଲେକ୍ସନ। ଏଇଟା ନାଇଁ ଦେଖା, ହଠାତ୍ ନୁ ତୁଇ ଦାମକିଆଟା ଦଉ। ଲାଗୁଛେ ଦେଖୁନ୍। ଏଇଟା ଗୋଟେ ଦେଖମା। ମୁଇଁ ବି ଘାଇ କଲେ କନଫ୍ୟୁଜ ହେଇଯାଇଥିଲି ଯେ ଏଇଟା ଦାମକିଆଟା ବୋଲି। ପ୍ରିମିୟମ ରେଞ୍ଜ ବୋଲି। ହଁ, ଏତାର ଦାମ ଆସବା 15,000 ଟଙ୍କା। ଦେଖୁନ୍, ବହୁତ ହି ସୁନ୍ଦର ଅଛି। ଦେଖୁନ୍, 15,000 ଟଙ୍କା। ଦେଖୁନ୍, ଇ ଲେଭେଲର କଲେକ୍ସନ ଦେଖୁନ୍, ଆପଣମାନେ ନେଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁର। ଦେଖୁନ୍, ସେଲ୍ଫ କଲର ଅଛି। ଏବେ ଦେଖମା ଟିକେ ବଡ଼ ଡିଜାଇନ ମାନେ। ଏତାର ଦାମ ଆସବା 16,500। 16,500, ଅରେଞ୍ଜ କଲର ଅଛି ଦେଖୁନ୍। ଅରେଞ୍ଜ କଲର ଦେଖୁନ୍। କେତେ ସାଇନିଂ ଆଉଛେ, କେତେ ବଢ଼ିଆ ଲାଗୁଛେ। ଦେଖୁନ୍, ପିଓର ପାଟ, ବହୁତ ହି ବଢ଼ିଆ ଲାଗବା ଏ କଲେକ୍ସନଟା। ତାରପରେ ଦେଖୁନ୍, ଗ୍ରୀନ କଲର ଅଛେ। ଏଇଟା ଗୋଟେ ଦେଖୁନ୍, ଧଡ଼ିକମ ଡିଜାଇନରେ ଅଛେ। ଟିକେ ପ୍ରିମିୟମ କଲେକ୍ସନ ଅଛେ, 17,200 ଟଙ୍କା ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ବି। ପୁରା କ୍ୱାଲିଟି ବି ଜବରଦସ୍ତ ଅଛେ। ଜବରଦସ୍ତ କ୍ୱାଲିଟି। ଯିଏ ବି ନେବେ ତ ପୁରା 5 ଷ୍ଟାର ରେଟିଂ ଦେବେ, ହେତକି ବଢ଼ିଆ କଲେକ୍ସନ ଏଇଟା ଦେଖୁନ୍। ତାପରେ ଦେଖୁନ୍ ଏଇଟା। ଏଇଟା ଆସବା 18,700 ଟଙ୍କା। କଲର ଦେଖୁନ୍ କେତେ ସୁନ୍ଦର ଲାଗୁଛେ ଯେ। 18,700 ଟଙ୍କାରେ ଦେଖୁନ୍, ଆପଣମାନେ ଏଇ ବେଷ୍ଟ କଲେକ୍ସନ, ସୁନ୍ଦର କଲେକ୍ସନ ନେଇପାରବେ। କେତେ ବ୍ରାଇଟନେସ୍ ଆଉଛେ ଦେଖୁନ୍ ଶାଢ଼ୀର, କେତେ କଲର କ୍ୱାଲିଟି ଏକ ନମ୍ବର ଲାଗୁଛେ ଦେଖୁନ୍। ତାରପରେ ଦେଖମା। ଏଇଟା ଆସବା 19,000 ଟଙ୍କା ଦେଖୁନ୍। ପିଓର ପାଟର ଦେଖୁନ୍, କେନ୍ ଲେଭେଲର କଲେକ୍ସନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରେ ମିଲି ଯାଉଛି ଦେଖୁନ୍। ସବୁ ଲେଟେଷ୍ଟ ଆଉ ଫ୍ରେଶ କଲେକ୍ସନ ଦେଖୁନ୍, ଏଇଟା ଆପଣମାନେ ନେଇପାରବେ। ଏଇଟା ଆସବା ଡବଲ ବର୍ଡରରେ ଦେଖୁନ୍, 18,000 ଟଙ୍କା। ଡବଲ ବର୍ଡରରେ ଦେଖୁନ୍, ପିଓର ପାଟ 18,000 ଟଙ୍କା। 18,000 ଟଙ୍କାରେ ଆପଣମାନେ ପାଇବେ। ହାତୀର ଡିଜାଇନ ଥାଇକିରି ଦେଖୁନ୍, ଟେରାକୋଟାର ଚକ୍ର ଥାଇକିରି ଆପଣମାନେ ଏଇଟା ନେଇପାରବେ। ଏଇଟା ଗୋଟେ ଡିଜାଇନର ବର୍ଡରରେ ଦେଖୁନ୍। ଆର୍ ଦାମ ବି ବହୁତ ବଢ଼ିଆ ଅଛେ। ଡିଜାଇନର ବର୍ଡରରେ ଅଛେ ଦେଖୁନ୍, ଟେରାକୋଟା ଡିଜାଇନରେ ଅଛେ, ଆପଣମାନେ ନେଇପାରବେ। କେତେ ବଢ଼ିଆ କଲର ଅଛେ ଧଡ଼ି। ଏଇଟା ଆସବା 16,500 ଟଙ୍କା ଦେଖୁନ୍। 16,500 ଟଙ୍କା ଦେଖୁନ୍। ଇ କଲରର ଧଡ଼ି ଆଞ୍ଚଲ ଆପଣମାନେ ଦେଖବେ, ବହୁତ ହି ମୁସ୍କିଲରେ ଆପଣମାନେ ପାଇବେ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇପାରବେ। ଏଇଟା ଗୋଟେ ଦେଖମା, ଧଡ଼ି ସପ୍ଟା ଉପରେ ଡିଜାଇନରେ। 19,500। 19,500 ଦେଖୁନ୍, ଧଡ଼ିରେ ସପ୍ଟା ଡିଜାଇନ, ଏଇଟା ବି ବହୁତ ହି ଲୋକଙ୍କର ପସନ୍ଦ ରହେସି। ପସନ୍ଦ ରହେସି, 19,500। 19,500 ଟଙ୍କାରେ ଦେଖୁନ୍, ଆପଣମାନେ ଦେଖୁନ୍, ଧଡ଼ି ସପ୍ଟା ବାଲା ଦେଖୁନ୍, କେତେ ବଢ଼ିଆ ପିଓର ପାଟ ଶାଢ଼ୀ ନେଇପାରବେ। ଏଇଟା ତ ଦେଖୁନ୍ କଲେକ୍ସନ। ଏଇଟା ଗୋଟେ ଦେଖୁନ୍, ସପ୍ଟା ଡିଜାଇନରେ ଅଛେ, ବାନ୍ଧ ଡିଜାଇନ। ଏଟାର ଦାମ ଆସବା 22,000। 22,000 ଟଙ୍କା ଦେଖୁନ୍, ପିଓର ପାଟର ଦେଖୁନ୍, ସପ୍ଟା ବାନ୍ଧର କାମ ଆଉ କେତେ ବଢ଼ିଆ ଦିଶୁଛି ଯେ। ଏଇଟା ଗୋଟେ ଆସବା ଦେଖୁନ୍, 19,500। 19,500 ଟଙ୍କା ଦେଖୁନ୍, ପିଓର ପାଟ। କେନ୍ତା ସପ୍ଟାର କାମ କରାହେଇଛେ। ଏଟା ସବୁ ଦୁଲହନ ବ୍ରାଇଡାଲ କଲେକ୍ସନ କଲେ ବି ଚଲବା ଦେଖୁନ୍। ବ୍ରାଇଡାଲ କଲେକ୍ସନ ଏଇଟା। ଏଇଟା ଆସବା 20,000 ଟଙ୍କା ଦେଖୁନ୍। 20,000 ଟଙ୍କା ଦେଖୁନ୍, ଛୋଟ ଛୋଟ ସପ୍ଟା ଅଛେ। ଇ କଲେକ୍ସନ ତ ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ସୁନ୍ଦର ଲାଗୁଛେ, ଛୋଟ ସପ୍ଟା ଡିଜାଇନ ଅଛେ। ଛୋଟ ସପ୍ଟା ଡିଜାଇନ ଅଛେ, ପିଓର ପାଟର ଅଛେ କଲେକ୍ସନ ଏଟା। ଇଟା ଗୁଟେ ଆସବା ଦେଖୁନ୍, 19,500। ଏଟା ବି ସପ୍ଟାର ଡିଜାଇନ ଅଛେ, 19,500 ଟଙ୍କା। ଭେରାଇଟି ଦେଖୁନ୍, ମାନବାର ପଡ଼ବା ଯେନ୍ କଲେକ୍ସନ ଅଛେ, ଦେଖୁନ୍, ଏକ ସେ ଏକ କଲେକ୍ସନ। ତାରପରେ ଦେଖୁନ୍। ଏଇଟା ଗୁଟେ ଆସବା ଦେଖୁନ୍, ଡିଜାଇନର ବର୍ଡର ଉପରେ ଆସବା। ଫୁଲ ବଡି ସପ୍ଟା। ତାର ଦାମ ଆସବା 21,000 ଦେଖୁନ୍। 21,000 ଟଙ୍କା। ତାର ଧଡ଼ିଟା ୟୁନିକ୍ ଲାଗଲା ସବକର୍ନୁ। ଦେଖୁନ୍, ସପ୍ଟାର ଡିଜାଇନ ଅଛେ। ଆର୍ ତାର ଧଡ଼ିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଦେଖୁନ୍, ଆପଣମାନେ ଏଟା ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। ଏଟା ସ୍କ୍ରିନଶଟ କରୁନ୍, ତାଙ୍କର ନମ୍ବରରେ ଫଟୋ ପଠେଇ କରି ଏଟା ଅନଲାଇନ ବୁକିଂ କରୁନ୍ ଜଲଦି ଜଲଦି। ଏଟା ଗୁଟେ ଷ୍ଟାର ଡିଜାଇନରେ ଦେଖମା। ଷ୍ଟାର ସପ୍ଟାରେ ଅଛେ ଦେଖୁନ୍। ଷ୍ଟାର ସପ୍ଟାରେ 20,500 ଟଙ୍କା ଦେଖୁନ୍। 20,500 ଟଙ୍କା ଦେଖୁନ୍, ବଡି ସାରା ଷ୍ଟାର ସପ୍ଟା କେତେ ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀଟା, ଆପଣମାନେ ନେଇ ପାରବେ। ଏଟା ପିଓର ପାଟର କଲେକ୍ସନ। ଆଉ ଗୁଟେ ବି ଦେଖୁନ୍, ତାର ସାଙ୍ଗେ ସାଙ୍ଗେ ଆଉ ଗୁଟେ ଷ୍ଟାର ସପ୍ଟା, ଟୋଟାଲ ବଡି ସାରା ଷ୍ଟାର ସପ୍ଟା ସାଙ୍ଗେ ସାଙ୍ଗେ ଆଉ ଗୁଟେ ସପ୍ଟା। ଏଟା ଗୁଟେ ଦେଖମା। ଏତାର ବି ଦାମ ଆସବା 20,500। ଦେଖୁନ୍, ଯାହାକୁ ଯେନ୍ଟା ପସନ୍ଦ ଲାଗୁଛେ, ସ୍କ୍ରିନଶଟ କରିକି ଆପଣ ଅନଲାଇନ ଅର୍ଡର କରିପାରବେ। ବହୁତ ହି ବଢ଼ିଆ ଜବରଦସ୍ତ କଲେକ୍ସନ, ଭାଇରାଲ କଲେକ୍ସନ ଏଟା ଆପଣମାନେ। ଏବେ ଦେଖମା ଟିକେ ଡିଜାଇନର କଲେକ୍ସନ ଦେଖମା। ଏତାର ଦାମ ଆସବା 21,000 ଦେଖୁନ୍। 21,000 ଟଙ୍କା ଦେଖୁନ୍, ପାଞ୍ଚ ଧଡ଼ିରେ ଅଛେ, ଆଉ ତଲେ ଲହରିଆ ସପ୍ଟା ଅଛେ। କେତେ ଖାସ୍ ଲାଗୁଛେ ଦେଖୁନ୍, ପିଓର ପାଟ ଶାଢ଼ୀଟା, ରାମା ଗ୍ରୀନ, ବ୍ଲୁ। ଏଟା ଦେଖମା, 21,500। ଏଟା ବି 21,500 ଟଙ୍କାରେ ଆପଣ ନେଇ ପାରବେ। ଲହରିଆ ସପ୍ଟା ଅଛେ, ଡବଲ ବର୍ଡରରେ ଅଛେ ଦେଖୁନ୍। ଏବେ ଆଉ ଗୁଟେ ଡିଜାଇନର ଶାଢ଼ୀଟେ ଦେଖମା। ଏତାର ଦାମ ଆସବା 20,000 ଦେଖୁନ୍। 20,000 ଟଙ୍କା। ବହୁତ ସୁନ୍ଦର ଡିଜାଇନଟେ ଏଟା। କେତେ ବଡ଼ ଡିଜାଇନ, ହଁ। କେତେ ସୁନ୍ଦର ଡିଜାଇନ, ପେରେ ପେରେ ମଡେଲ ହଉଛେ ତାର ବଡିଟା। ସପ୍ଟା ଡିଜାଇନ। ହଁ, ଆଉ ଦେଖୁନ୍, ଏଥିରେ ବ୍ଲାଉଜରେ ୱାର୍କ ବି ହେଇଛେ। ବ୍ଲାଉଜ ପିସ୍ ୱାର୍କ ବି, ସପ୍ଟାର ୱାର୍କ। ସପ୍ଟା, ଆଉ ଆଞ୍ଚଲଟା ବି ଦେଖୁନ୍। ଦେଖୁନ୍, ଟୋଟାଲି ସପ୍ଟା ସପ୍ଟାରେ ଶାଢ଼ୀଟା ଅଛେ। ଦେଖୁନ୍, ଆପଣ ନେଇ ପାରବେ ଏଟା। ଏଟା ଗୁଟେ ଦେଖମା। ଏଟା ମନ୍ଦିର ଡିଜାଇନ ଆମେ କହେସୁଁ। ଏତାର ଦାମ ଆସବା 21,500। 21,500ରେ ଦେଖୁନ୍, ମନ୍ଦିର ଡିଜାଇନର ପାଟ ଶାଢ଼ୀ, ପିଓର ପାଟ ଶାଢ଼ୀ ଦେଖୁନ୍, କେନ୍ ଲେଭେଲର ମିଲୁଛେ ଦେଖୁନ୍। ଶାଢ଼ୀ ବାଉନି ଯଦି ଆପଣମାନେ ଘିନବାର୍ ଲାଗି ଚାହୁଁଛନ୍ ପିଓର ପାଟ, ଏକ ସେ ଏକ ଭେରାଇଟି, ସବୁ ଭେରାଇଟି ଇ ଜାଗାନୁ ହିଁ ଆଭେଲେବଲ୍ ଅଛେ। ଏଟା ଗୁଟେ ଦେଖମା। ଏତାର ବି ଦାମ ଆସବା 21,500। 21,500 ଦେଖୁନ୍, ଷ୍ଟାର ସପ୍ଟା, ମାଛ ସପ୍ଟା। ଆର୍ ତାର ଧଡ଼ି ବି ୟୁନିକ୍ ଅଛେ, ପିଓର ପାଟରେ ଦେଖୁନ୍, କାହିଁ ଖୁଜବେ ବେଲେ ବି ଏନ୍ତା କଲେକ୍ସନ ନାଇଁ ପାନ୍। ଆର୍ ଲେଟ୍ ନାଇଁ କରୁନ୍, ଯେନ୍ଟା ପସନ୍ଦ ଲାଗୁଛେ ଜଲଦି ଜଲଦି ବୁକିଂ କରୁନ୍। ଏଟା ଗୁଟେ ଦେଖମା, 23,000 ଟଙ୍କା। 23,000 ଟଙ୍କା ଦେଖୁନ୍, ଷ୍ଟାର ସପ୍ଟା, ହଂସର ସପ୍ଟା। ହଂସ ସପ୍ଟା ଏଟା। ବହୁତ ବଢ଼ିଆ ଜବରଦସ୍ତ କଲେକ୍ସନ ଆଭେଲେବଲ୍ ଅଛେ। ଦେଖୁନ୍, ଯେନ୍ ମାନେ ଅନଲାଇନ ବୁକିଂ କରବାର୍ ଲାଗି ଚାହୁଁଛନ୍, ଯଦି ଆପଣମାନେ ଭଲସେ ଦେଖି ନା ପାରଲେ, ପୁରା ଫଟୋ ମାଗବେ, ଆପଣଙ୍କୁ ମିଲିଯିବା। ଦେଖମା ଡିଜାଇନର ସପ୍ଟା। ପାରବେ। ଏତାର ଦାମ ଆସବା 22,000। 22,000 ଟଙ୍କା ଦେଖୁନ୍, ଡିଜାଇନର ସପ୍ଟା, ଉପରେ ଷ୍ଟାର ସପ୍ଟା, ତଲେ ଦେଖୁନ୍ ଚକ୍ରର ସପ୍ଟା ଥାଇକରି। ଏବେ ଦେଖମା କିଛିଟା ହାଫ ଟିସୁ। ଏଟା ପିଓର ପାଟ କଲେକ୍ସନ ଥିଲା, ତାରପରେ ଦେଖମା। ପିଓର ପାଟ ଉପରେ ହାଫ ଟିସୁ। Half tissue. ଏତାର ଦାମ ଆସବା 20,000 ଟଙ୍କା ଦେଖୁନ୍। ଏଟା ବି ନ୍ୟୁ ନ୍ୟୁ ଅପଗ୍ରେଡେଡ କଲେକ୍ସନ ଦେଖୁନ୍, କଲର ମାନେ ଟିକେ ଦେଖୁନ୍, ଆପଣ ଜାନି ପକାବେ। ଦେଖୁନ୍, ଆମକସି ଡିଜାଇନ ଅଛେ ଦେଖୁନ୍, ହାଫ ଟିସୁର ଦେଖୁନ୍, କେତେ ବଢ଼ିଆ ସୁନ୍ଦର କଲେକ୍ସନ ଗୁଟେ। ତାରପରେ ଦେଖମା, ଏଟା ଗୁଟେ ଦେଖୁନ୍, କେତେ ବଢ଼ିଆ କଲରରେ ଅଛେ। ଏତାର ଦାମ ଆସବା 20,500। 20,500ରେ ଦେଖୁନ୍, ଆପଣମାନେ ବଢ଼ିଆ କଲେକ୍ସନ ନେଇ ପାରବେ। ଏଟା ଗୁଟେ ଦେଖୁନ୍, ହାଫ ଟିସୁ। ବହୁତ ସୁନ୍ଦର ଦୀପ ଡିଜାଇନରେ ଅଛେ। ଆର୍ ଡବଲ ସାଇନିଂ କଲର ବି ଆଉଛେ। ହଁ। ଇତାର ଦାମ ଆସବା 19,500। 19,500 ଦେଖୁନ୍, ପୁରା ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ସାଇନିଂ ଦେଖି ତ ପୁରା ଫୁଲ ଟିସୁ ବଲବେ ଯେନ୍ତା ଦିଶୁଛେ। ଏଟା ହାଫ ଟିସୁ କଲେକ୍ସନ ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ଗୁଟେ ଦେଖୁନ୍, ଇତାର ଦାମ ଆସବା 20,500, ହାଫ ଟିସୁରେ। ଆଉ ଇ ସବୁଥିରେ ଆଞ୍ଚଲ ମାନେ ଅପଗ୍ରେଡ ରହେବା। ଡିଜାଇନର। ଡିଜାଇନର ଆଞ୍ଚଲ ରହେବା ଦେଖୁନ୍। ଦେଖୁନ୍ ଏଟା କେନ୍ତା କେନ୍ତା ଆଞ୍ଚଲ ମାନେ ଦେଖୁନ୍, ଏକ ସେ ଏକ ଆଞ୍ଚଲ, କ୍ୱାଲିଟି ବାଲା ଆଞ୍ଚଲ ମାନେ ଦେଇଛେ ଦେଖୁନ୍। ଏଟା ସବୁ। ଏଟା ହାଫ ଟିସୁରେ ଦେଖୁନ୍, ତାର ଦାମ ଆସବା 23,500। 23,500 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ ଏ ବଢ଼ିଆ କଲେକ୍ସନ। ଡାକି। ଏଟା ବି ଦେଖୁନ୍, ଲହରିଆ ସପ୍ଟାରେ ଅଛେ। ଏଟା ଗୁଟେ ଦେଖମା, ହାଫ ଟିସୁ। କେତେ ଏଟାର ଦାମ ଆସବା 23,500। 23,500 ଟଙ୍କାରେ ଦେଖୁନ୍, ନେଇ ପାରବେ। ତାରପରେ ଦେଖୁନ୍, ଏଟା ଗୁଟେ ଆମକସି ଡିଜାଇନ ଅଛେ। ଆମକସି ଡିଜାଇନରେ। ହାଫ ଟିସୁ ଦେଖୁନ୍। Half tissue. ବହୁତ ବଢ଼ିଆ ଲାଗୁଛେ ଦେଖୁନ୍ ଏ କଲେକ୍ସନ। ଏଟା ଦେଖମା ପୁରା ୱାନ୍ସ ଡିଜାଇନରେ ହାଫ ଟିସୁ। ଆର୍ କଲର ଦେଖୁନ୍। କଲର କମ୍ବିନେସନ ବି ବହୁତ ବଢ଼ିଆ ଆସବା। ଆର୍ ଡିଜାଇନ ବି ଅପଗ୍ରେଡେଡ ଅଛେ ଦେଖୁନ୍, ପୁରା ୱାନ୍ସ ଦେଖୁନ୍, ହାଫ ଟିସୁ ଦେଖୁନ୍, କେତେ ବଢ଼ିଆ ଡିଜାଇନର ଆସିଗଲାନ। ଆପଣ ନେଇ ପାରବେ। ଏଟାର ଦାମ ଆସବା 23,000। 23,000 ଟଙ୍କା ଦେଖୁନ୍, ଯେନ୍ସି ଶାଢ଼ୀ ବି ପସନ୍ଦ ଲାଗୁଛେ ଦେଖୁନ୍ ଆପଣମାନେ ଏଟା। ଏଟା ଦେଖମା ମହୁଲ ବେଟାରେ ହାଫ ଟିସୁ। ମହୁଲ ବେଟା ହାଫ ଟିସୁ ଦେଖୁନ୍। ହଁ, ଏଟାର ଦାମ ଆସବା 23,000 ଦେଖୁନ୍। 23,000 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ ଏଟା, ମାହୋଲ ଏଟା ହାଫ୍ ଟିସୁ। ଏଇଟା ଗୋଟେ ଦେଖମା। 23,500। 23,500 ପଡବା। ଦେଖୁନ୍, ଟେରାକୋଟାର ଚକ୍ର ଅଛେ। ବହୁତ ବଢ଼ିଆ ଲାଗୁଛେ। ତାର କଲର ବି ବଢ଼ିଆ ଲାଗୁଛେ, ଦେଖୁନ୍, ହାଫ୍ ଟିସୁ, ତାର ଧଡ଼ି ବି ୟୁନିକ୍ ଷ୍ଟାଇଲରେ କରାହେଇଛେ। ଏଇଟା ଗୋଟେ ଦେଖୁନ୍। ଏଇଟା ତ ସବସେ ଆଜିର ନୂଆ ଟାଇପର କଲର କମ୍ବିନେସନର ଅଛେ। ହଟକେ ଷ୍ଟାଇଲରେ ଅଛେ। ହଁ। ଆଉ ତାର ଦାମ ଆସବା 21,500। 21,500। ଦେଖୁନ୍, ଭିଡ଼ ଭିତରେ ବି ବାରି ହେଇଯିବେ। ଦେଖୁନ୍, ଏନ୍ତା କଲର, ଏନ୍ତା କଲର କମ୍ବିନେସନରେ ଅଛେ, ଦେଖୁନ୍। ଏବେ ଦେଖମା, ଆଉ ଟିକେ ଉଞ୍ଚା ଲେଭେଲର ଦେଖମା। ସପ୍ଟାରେ ହାଫ୍ ଟିସୁ। ଇତାର ଦାମ ଆସବା 24,500। 24,500 ଟଙ୍କା। ଦେଖୁନ୍, କେତେ ବଢ଼ିଆ ରୟାଲ କଲେକ୍ସନ ନେଇ ପାରବେ। ହାଫ୍ ଟିସୁର ଦେଖୁନ୍, ଇ ଲେଭେଲର କଲେକ୍ସନ ମାନେ ମିଲି ଯାଉଛେ। ଇତାର କଲର ଚାର୍ଟ ବି ମିଲିଯିବା। ଇଟା ଯେନ୍ସି କଲର କହେବେ, କଲର ମାନେ ବି ଆଭେଲେବଲ ଅଛେ। ଏବେ ଦେଖମା କିଛିଟା ଫୁଲ ଟିସୁ। ତାରପରେ ଦେଖମା ଇହାନି ଫୁଲ ଟିସୁ କଲେକ୍ସନ। ଫୁଲ ଟିସୁ। ତାର ଦାମ ଆସବା 25,000 ଟଙ୍କା, ଦେଖୁନ୍। ଦେଖୁନ୍, କେତେ ବଢ଼ିଆ କଲେକ୍ସନ। ଦେଖୁନ୍, ଫୁଲ ଟିସୁର ବି ଦେଖୁନ୍, ଲେଭେଲ ମାନେ ଦେଖୁନ୍, କେତେ ବଢ଼ିଆ ବଢ଼ିଆ ଲେଭେଲର ମିଲୁଛେ ଯେ। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ଫୁଲ ଟିସୁ। ତାରପରେ ଦେଖମା। ଇଟା ଦେଖୁନ୍, ଇତାର ଦାମ ବି ଆସବା 25,000, ବ୍ଲାଉଜ ୱାର୍କ ବାଲା ଅଛି। 25,000 ଟଙ୍କା ଦେଖୁନ୍, ଫୁଲ ଟିସୁ। ଏତାର ଦେଖୁନ୍, ଧଡ଼ି ୟୁନିକ୍ ଷ୍ଟାଇଲର ଅଛେ। ଇଟା ଗୁଟେ ଦେଖୁନ୍, 26,000 ପଡ଼ବା। ବ୍ଲାଉଜ ୱାର୍କ ଅଛେ, ଡିଜାଇନର ବର୍ଡର ବି ଆସବା। ଫୁଲ ଟିସୁର କଲେକ୍ସନ ଦେଖୁନ୍ ଇଟା। ଇଟା ହଉଛେ ତାର ବଡିଟା। ଏବଂ ତାର ବ୍ଲାଉଜରେ ବି ବ୍ଲାଉଜରେ ୱାର୍କ ଅଛେ ଦେଖୁନ୍। ତାର ଧଡ଼ି ବି ଦେଖୁନ୍, କିଛି ଏନ୍ତା ପ୍ରକାରର ଅଛେ। ଆପଣ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଇଟା ଗୁଟେ ଦେଖୁନ୍, ପାଟ ଶାଢ଼ୀ। ଫୁଲ ଟିସୁ। 26,000 ଦେଖୁନ୍। 26,000 ଟଙ୍କା ପରେ ଦେଖୁନ୍, ନୂଆ ନୂଆ ଡିଜାଇନର ସବୁ ଆସିଯାଇଛି ଫୁଲ ଟିସୁର କଲେକ୍ସନ। ଆଉ ଫୁଲ ଟିସୁର କଲେକ୍ସନ ଷ୍ଟକ୍ ବହୁତ ହି ସାରା ଆଭେଲେବଲ ଅଛି। ଦେଖୁନ୍, ଆପଣମାନେ ଯେନ୍ସିଟା ଖୋଜବେ ଆଭେଲେବଲ ଅଛି, ଆପଣମାନେ ନେଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। ଏଇଟା ଦେଖୁନ୍, ଟେରାକୋଟା ଚକ୍ରରେ ଅଛି, ରାମା ଗ୍ରୀନ କଲରରେ ଫୁଲ ଟିସୁ। ଏଇଟା ଗୋଟେ ବହୁତ ସୁନ୍ଦର ଟିସୁଟେ ଦେଖୁନ୍। ମେହେନ୍ଦି କଲରରେ ଅଛି। ମେହେନ୍ଦି କଲରରେ, ତାର କାମ ବି ବହୁତ ବଢ଼ିଆ ଅଛି, କପଡ଼ା କ୍ୱାଲିଟି ବି ବଢ଼ିଆ ଅଛି। ବହୁତ ହି ପୁରା ବଢ଼ିଆ ଦିଶୁଛେ ବି ଶାଢ଼ୀଟା। ଏନ୍ତା ଏନ୍ତା କଲେକ୍ସନ ଗୁଟେ ମାତ୍ର ଦୁକାନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁର, ଆପଣମାନେ ନେଇପାରବେ। ଏଇଟା ଦେଖୁନ୍, ଫୁଲ ଟିସୁର କଲର କମ୍ବିନେସନ, ଡିଜାଇନ। ଏକ ସେ ଏକ କଲର ଆସିଯାଇଛେ ଦେଖୁନ୍। ତାରପରେ ଦେଖମା। ଏଇଟା ଗୋଟେ କଲର କମ୍ବିନେସନରେ ଦେଖୁନ୍, ଫୁଲ ଟିସୁ। ବହୁତ ବଢ଼ିଆ ଦେଖୁନ୍। ମଷ୍ଟର୍ଡ କଲରରେ ଅଛି। ବୋଇତ ଡିଜାଇନରେ ଅଛି, ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍। ଟେରାକୋଟାର କେତେ ବଢ଼ିଆ କାମ କରାହେଇଛେ ଦେଖୁନ୍। ଆପଣମାନେ ଇ କଲେକ୍ସନ ମାନେ ବହୁତ ବଢ଼ିଆ ଦେଖୁନ୍, ସେ ପସନ୍ଦ କରିଦେବେ। ତାରପରେ ଦେଖମା। ଏଇଟା ଦେଖୁନ୍, ନବକୁଠିର ଫୁଲ ଟିସୁ। ନବକୁଠିର ଫୁଲ ଟିସୁ। କେତେ ସୁନ୍ଦର ଦିଶୁଛେ ଦେଖୁନ୍ ଆପଣମାନେ। ତାର ଦାମ ଆସବା 26,000 ଟଙ୍କା। 26,000 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। କଲେକ୍ସନ କେତନି କେତେ ଅଛେ, ଲେକିନ